ଦେଖୁ ଦେଖୁ ଆଜି ରାଖୀର୍ ଦିନ ବି ଆସିଗଲା। କେତେ ଜଲଦି ଶ୍ରାବଣ ସରିଗଲା ଆର୍ ପୂର୍ଣ୍ଣିମା ଆସିଗଲା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ମାଣିକେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ନିହାତି ଭାବେ ଭଲ୍ ଏଖା ଥିବେ। ମୁଇଁ ବି ମସ୍ତ ଅଛେଁ। ମୁଇଁ ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଆରୁ ଗୋଟେ ମିନି ବ୍ଲଗ ଭିଡିଓ। ଥରେ ଆପଣମାନକେ ସବକେ ପବିତ୍ର ରାଖୀ ପୂର୍ଣ୍ଣିମାର ହାର୍ଦ୍ଦିକ ଶୁଭେଚ୍ଛା ଆର୍ ଅଭିନନ୍ଦନ। ଲିଲି ସବୁ ପୂଜାର ତୟାରୀ କରି ସାରିଥିସିନେ, ଆଉ ଘରେ ଆମେ ଏଇଟା ପୂଜା କରିକରି ଜଗନ୍ନାଥ ଭଗବାନକେ ରାଖୀ ବାନ୍ଧି ଦେସୁଁ ଆର୍ ବାରି ବାରି କରି ଆମେ ସବକେ ରାଖୀ ବାନ୍ଧି ନେସୁଁ। ସେ ଭିତରେ ଦାଦାର ପାଲି ଥିସି ପହେଲା। ତ ଦାଦାକେ ମୁଇଁ ପହେଲା କରି ରାଖୀ ବାନ୍ଧସି, ତାର୍ ପରେ ବାନ୍ଧସି ଲିଲି। ସ୍କୁଲରେ ଆମେ କେନ୍ତା ରାଖୀ ବାନ୍ଧନୁ, ସେ ଭିଡିଓଟା ବି ମୁଇଁ ଅପଲୋଡ କରି ଦେଇଛେଁ, ରାଖୀ ବନ୍ଧନର ପାର୍ଟ 1। ତ ଯାଇକରି ସେଟା ବି ଦେଖିନେବେ। ଯେକୌଣସି ପୂଜା ବିଧି ବି ହଉ, ସେ ଦିନ ଆସଲା ବୋଲେ ମନ ଗୁଟେ ବଡ଼ା ହି ପୁରା ଖୁଶ ଥିସି, ଭିତରୁ ପୁରା ଯେନ୍ତା କି ଉତ୍ସାହିତ ଆଉ ପ୍ରଫୁଲ୍ଲିତ ଥିସି। ମୁଇଁ ତ ଏନ୍ତା ଦିନ ମାନକେ ଖୁବ୍ ଅପେକ୍ଷା କରିଥିସି। ଆପଣ ମାନକେ କେନ୍ତା ଲାଗ୍ସି ଏନ୍ତା ଦିନ ମାନେ ଆଇଲେ? କମେଣ୍ଟ କରି କରି କହବେ। ଦାଦାକେ ମୁଇଁ ରାଖୀ ବାନ୍ଧି ଦେସି, ଆଉ ମୁଇଁ ରାଖୀ ବାନ୍ଧି ସାରଲା ପରେ ଆମର୍ ଲିଲି ବି ତାପରେ ଦାଦାକେ ରାଖୀ ବାନ୍ଧସି। ଆଉ ସେତ୍କି ବେଳେ ଦେଖ, ଆମର୍ ଛୋଟ ଶ୍ରଦ୍ଧା ବାଲି ପୁରା ଧ୍ୟାନ ମଗ୍ନ ହେଇକରି ଦେଖୁଥିସି ସେ ସବୁ ଜିନିଷ୍ କେ। ସତେ ଯେନ୍ତା କି ସେ ସବୁ ଅନୁଭବ କରି ପାରୁଛେ, ବୁଝି ପାରୁଛେ ଆଉ ଜାଣି ପାରୁଛେ। ତାରପରେ ଲିଲି ମତେ ରାଖୀ ବାନ୍ଧସି, ଆଉ ଆମ ଶ୍ରଦ୍ଧା ବାଲି ତା ବାପା ପାଖେ ଯାଇକରି ପୁରା ସେଟିଂ ହେଇକରି ବସି ଯାଏସି। ଆଜି ତ ହେଲା ରାଖୀ ପୂର୍ଣ୍ଣିମା, ରାଖୀ ବନ୍ଧନଟା। ଘରେ ଘରେ ପୁରେ ପୁରେ ସମସ୍ତେ ସବୁ ଭାଇ ଭଉଣୀ ମାନକେ ରାଖୀ ବନ୍ଧା ବନ୍ଧି ହଉଛନ୍। ଆର୍ ସବକର୍ ହାତ୍ ଦେଖବ, ପ୍ରାୟ ଲୋକର୍ ହାତ୍ ପୁରା ରାଖୀରେ ପେକ୍ ଥିସି ଆଜି ଭଲିଆ ଦିନେ। ରାଖୀ ପୂର୍ଣ୍ଣିମା ଗୁଟେ ଏନ୍ତା ଦିନ ଯେ ଯେନ୍ ଭାଇ କି ଭଉଣୀ ଯେତେ ଦୁରିଆ ବି ଥାଉ, ରାଖୀ ବାନ୍ଧବାର୍ କାଜି ବୋଲି କମ୍ ସେ କମ୍ ଆଇସନ୍ ଆଉ ସମସ୍ତେ ଗୁଟେ ଜାଗାରେ ଏକତ୍ରିତ ହେଇପାରସନ୍, ଯେନ୍ଟା କି ଯିମି ବଏଲେ ଆଇମି ବଏଲେ କେବେ ତ କିଏ ଯାଇ ଆସି ନେଇ ପାରେ। ଫିର୍ ବି ରାଖୀ ବାନ୍ଧବାର୍ ବାହାନାରେ କମ୍ ସେ କମ୍ ମିଶି ତ ପାରସନ୍ ସବକର୍ ସାଙ୍ଗେ। ଆମର୍ ଓଡ଼ିଆ କଲଚରର ଖାସିୟତ୍ ହି ସେଟା ଯେ ଯେତେ ଦୁରିଆ ଥିଲେ ବି ପାଖକେ ଟାଣି ହେଇକରି ପଲେଇ ଆଇସନ୍। କେତେ ଭାବ୍ ଆରୁ କେତେ ଆପନାପନ ଅଛେ ଆମର୍ କଲଚରରେ। ଆମର୍ ସଂସ୍କୃତି, ଆମର୍ ପରମ୍ପରା ପୁରା ସବୁଠାରୁ ଅଲଗା, ସବୁଠାରୁ ନିଆରା। ସେଥିର୍ କାଜି ବୋଲି ପୁରା ବିଶ୍ୱ ଦରବାରରେ ଆମର୍ ସଂସ୍କୃତି ପରିଚିତ, ଆମର୍ କଳା ପରିଚିତ। ତେଣୁକରି ଆମେ କାଣା କରବାର୍ କଥା? ଆମେ ଗର୍ବ କରବାର୍ କଥା ଆମର୍ ସଂସ୍କୃତି, ଆମର୍ ପରମ୍ପରାକେ ନେଇକରି, ଆମର୍ ପୂଜା, ଆମର୍ ପର୍ବପର୍ବାଣୀକେ ନେଇକରି। ମତେ ଲିଲି ରାଖୀ ବାନ୍ଧି ସାରଲା ପରେ ମୁଇଁ ବି ତାକେ ରାଖୀ ବାନ୍ଧି ଦେନି, ଆର୍ ତାର୍ ପରେ ଆମର୍ ଛୋଟ ଶ୍ରଦ୍ଧା ବାଲି ଆମ ବାପାକେ ଯେନ୍ଟା କି ରାଖୀ ବାନ୍ଧଲା। ତାପରେ ଗନୁ ଆମେ ଆମର୍ ଛୋଟ ହାମୁକେ ରାଖୀ ବାନ୍ଧବାର୍ କାଜି। ଲିଲି ପହେଲା ବାନ୍ଧଲା, ତାପରେ ମୁଇଁ ବାନ୍ଧନି। ତାପରେ ମୋର୍ ଲକି ଚାର୍ମସକେ ମୁଇଁ କେନ୍ତା ଛାଡ଼ତି? ଯେନେ କି ବି ଯିବା ଆଇବାର ଥିଲେ ସେ ମୋର୍ ସାଥ୍ ଖୁବ୍। ଆପଣ ମାନେ ନିହାତି ଭାବେ ପଚରାବେ ରାଖୀ ଗିଫ୍ଟଟା କାଣା ମିଲିଥିଲା ବୋଲି। ଲିଲି ଆର୍ ମୁଇଁ ଯେନ୍ ଡ୍ରେସଟା ପିନ୍ଧଛୁଁ, ଦାଦାର ତରଫରୁ ସେ ଡ୍ରେସଟା ଥିଲା। କେନ୍ତା ଲାଗଲା ଆପଣ ମାନକେ କମେଣ୍ଟ କରି କରି କହେବେ। ଏନ୍ତା ଭଲ ପାଇବାର ମତେ ଫେସବୁକରେ ଦଉଛନ୍, ୟୁଟ୍ୟୁବରେ ବି ସେନ୍ତା ଟିକେ ସପୋର୍ଟ କରୁନ୍, ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍। ଆଉ ଭିଡିଓଟା ଯଦି ଭଲ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ, ଫଲୋ କରିନେବେ। ଦେଖା ହେମା ନେକ୍ସଟ ଭିଡିଓରେ। ଜୟ ଜଗନ୍ନାଥ।